ରାମ ଦୋସ୍ତ, ମୁଇଁ ଅଶୋକ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ଆମେ ତ ପହଞ୍ଚି ଗଲୁ ନା ଏଇଟା ପୋର୍ଟ, ଏଇଟା ବିଶାଖାପାଟନମର ପୋର୍ଟ ନିକେ। ଆଉ ଏନେ ଏଇଟା ଅଛୁଁ, ଖାନା ବନାମା ଇହାଦେ। ଆଉ ଖାନା ବନେଇକିନା ରେଡ଼ି କରିଥିମା। ଯଦି ପ୍ଲାଣ୍ଟ ଭିତରେ, ଏଇଟା ପୋର୍ଟ ଭିତରକେ ଡାକଲେ ତାପରେ ଯାଇନି ବୋଲେ ଗ୍ୟାସ୍ ଏଲାଉ ନି ନା, ତ ଖାନା ବନେଇ ଦଉ ଫଟାଫଟ ସେ। ଏଇଟା ଖାନା ଖୁନି ତ ବନେଇ ସାରିଲୁ ନା, ଆଉ ଆସିଗଲେ ଖାଏମା। ଆଉ ଇହାଦେ ଗାଡ଼ି ତ ବାହାରେ ଅଛେ, ଗାଡ଼ିର ବାହାରେ, ବୋଲେ ଆମ ନମ୍ବର ତ ନି ଆସବା ତାଲି, ଆସିଲେ ଫୋନ୍ କରବା ପାର୍ଟି ବାଲା, ତାପରେ ଫୋନ୍ କଲେ ଆମେ ଯିମୁ ଭିତରକେ। ଆଉ ଭିତରକେ ଗଲେ ତ କ୍ୟାମେରା ଏଲାଉ ନି ନା, ଖାଲି ପୋର୍ଟ ଏରିଆ ଏଇଟା, ହେଥିଲାଗି କ୍ୟାମେରା ଏଲାଉ ନି ନା ବୋଇଲେ ଭିଡ଼ିଓ ବନେଇ ନି ପାରେ ଭିତରକେ ଗଲେ। ବାହାରେ ବାହାରେ ଯାହା ଭିଡ଼ିଓ ବନାବାର କଥା ବନେଇଦେମି। ବହୁତ ସାରା ଗାଡ଼ି ଲାଗିଛନ୍, ଦେଖିପାରୁଥିବେ, ପୁରା ବହୁତ ଗାଡ଼ି ଅଛେ। ଏଇଟା ଟେଲର ଅଛେ, ଦେଖୁଛନ୍। ଆଉ ଆମର ଗାଡ଼ି ଦୁଇଟା ଗାଡ଼ିର ତଲେ ଅଛେ, ଗାଡ଼ିର ମାନେ ଗାଡ଼ି ପାଖେ ଠିଆ ଉଠିଛେ ନାଇଁ। ତ ପଛଆଡ଼େ ବି ଗାଡ଼ି ଅଛେ, ଦେଖିବା ଆମର ଗାଡ଼ିର ପଛଆଡ଼େ ବି। ଆଉ ଏଇଟା ଲାଇନ୍ ତାର ଲାଗିଛେ, ଆଉ ବହୁତ ବଡ଼ ମାନେ ହେଟା ଏ ପୋର୍ଟ ଏରିଆ ଏ ବୋଲେ ଦେଖିପାରୁଥିବେ, ଏଇଟା ଗାଡ଼ି ବହୁତ ଲାଗିଛେ। ହେଲା, କେତେବେଲେ ଖାଲି ହଉଛେ ଯେ ଦେଖମା ନାଇଁ। ସାଙ୍ଗମାନେ, ଏଇଟା ସେ ଭିତରେ ଅଛେ, ହେଥିଲାଗି ଭିଡ଼ିଓ ବନେଇ ନି ପାରେ। ଆଉ ଲୁକାଇ ଏଇଟା ବୋଲେ ଗାଡ଼ି ଭିତରେ ବସିକିନା ଟିକେ ବନେଇ ଦଉଛେ। କାହିଁକି ଭିତରେ ଏଲାଉ ନାଇଁ ନା ଭିଡ଼ିଓ ବନାବା, ଯଦି ଭିଡ଼ିଓ ବନାବା ବୋଲେ ଫାଇନ୍ ପଡ଼ବା, ହେଥିଲାଗି ନାଇଁ ବନାବା। ବାହାରକେ ଯାଇକିନା ବ୍ଲଗ୍ ବନାବି। ତ ସାଙ୍ଗମାନେ, ଫିଲହାଲ ବାହାରି ସାରିଲୁ ନା ଭଟାକେ ଏଇଟା। ଆଉ ଇହାଦେ ପାଏନ୍ ବୋତଲ ଗୁଟେ ଆନବାର୍ ଲାଗି, ବୋଲେ ପାଏନ୍ 20 ଲିଟରିଆ ବାଲା ପାଏନ୍ ଆନବାର୍ ଲାଗି ଏଇଟା ଯାଉଛେ। କହିଦେଲେ ସେ ଗାଡ଼ି ନିକେ ନେବା ବୋଲେ ସେନ ଡବା ନେବାର୍ ଲାଗି ଏଇଟା ଆସିଛେ। ହେନୁ ନେଇକିନା ଯିମି ବୋଲେ କହିଲେ ନେଇ ଦେବା ନ ଗାଡ଼ି ପାଖକେ ବୋଇଲେ ଯୋଉ ନେମା, ପାଏନ୍ ବୋତଲେ ଅର୍ଡ଼ର କର୍ମା ଆଉ ଯିମା। ପାଏନ୍ ବୋତଲ ତ ଧରିକିନା ଗାଡ଼ି ନ ରଖିଦେନି ନ ପାଏନ୍, ଆଉ ବୋତଲ ରିଟର୍ନ କରବାର୍ ଲାଗି ନେଇ ଦଉଛେ। ଆଉ ଗାଡ଼ି ମାନେ ଆସୁଛେ ତ ଆବାଜ ନାଇଁ ଶୁଭୁଥିବା, ଜାମ୍ ଅଛେ ପୁରାପୁରି ରାସ୍ତା। ଏଟା ସେ ଟେମ୍ପୁ ବାଲା ନୁ ପାଏନ୍ ନେଇଥିନି, ଟେମ୍ପୁ ବାଲା ନେଇକିନି ପାଏନ୍ ଡବାକେ ଆଉ ଛାଡ଼ିଦେମି ଆଉ ପଇସା ଦେଇ ଦେଇକିନା ପଲାଇମି। ଏଇଟା ବାହାରେ ତ ଅଛେ, ଆଜି ତ ଇ ଭିତରେ ରହିଗଲୁ, ସେ ଗେଟ୍ ଭିତରେ ତ, ସେଥିଲାଗି ଫ୍ୟାକ୍ଟ୍ରି ଭିତରେ ବୋଇଲେ ମୁଇଁ ବନେଇ ପାରି ନା ବ୍ଲଗ୍, ଦିଶା ନାଇଁ ପାରେ ବ୍ଲଗ୍, ତ କାଁ କର୍ମା, ଭିତରେ ରହିଗଲେ, ବାହାରେ ଟିକେ ବନେଇ ହେଇଥିତା। ଆଜି ତ ନି ଗାଧି ପାରି ନା, କାଁ କର୍ମା, କାଲି ସକାଲୁ ସେ ନଲକୁଆ ଅଛେ, ସେ ନଲକୁଆ ନ ଗାଧମା, ରାଏତ୍ ହେଲା ନ ଗାଧଲେ, ଇହାଦେ ଯଦି ଗାଧମି ବୋଇଲେ ଥଣ୍ଡା ହେଇଯିବା, ହେଥିଲାଗି ନି ଗାଧେନ। ସକାଲେ ଉଠିକିନା ଗାଧମି ଫଟାକ୍ ସେ, କାଲକେ ଲୋଡ଼ିଂ କରବାର୍ ବି ଅଛେ। ତ ସାଙ୍ଗମାନେ, ଏଇଟା ବୋଇଲେ ଭାତ ଅଗଲି ଥିଲା ବେଲାରଟା, ବୋଇଲେ ଦେଖିପାରୁଥିବେ ଏଇଟା, ତଲେ ଦେଖେଇ ଦଉଛେ। ବେଲାର ଭାତ ଅଗଲି ଥିଲା, ବୋଇଲେ ଅଗଲି ଥିଲା ଏଇଟା ତ ଖେଇ ଦେସି। ଏଇଟା ଖେଇ ଦେସି, ତାପରେ ହେତ୍କେ ଫେର୍ ରାନ୍ଧା ବଢ଼ା କର୍ମା। ସେଟା ଗଞ୍ଜ କରି ବୋଇଲେ ଏଟା ଧୁଇ ଧୁଆ କିନା ତାପରେ ଫେର୍ ରାନ୍ଧମା। ଚାଲ, ଖେଇ ଦେସି ଫଟାଫଟ ସେ, ତାପରେ ହେତ୍କେ ରାନ୍ଧମା ଫେର୍। ଖାନା ପିନା ସରିଗଲା, ଇହାଦେ ବାହାରେ ଟିକେ ବୁଲାବୁଲି କରୁଛେଁ। ଆଉ ଏଇ ବ୍ଲଗ୍ ତ ଲମ୍ବା ବୋଇଲେ ଆଜି ନାଇଁ ହେଇପାରିଲା, ସାନ୍ ହେଇଗଲା। ତ ଏଇ ବ୍ଲଗ୍କେ ଇନ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ବ୍ଲଗ୍ ବଢ଼ିଆ ଲାଗିଥିବା ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ମିଲମା ଆଉ ଗୋଟେ ବ୍ଲଗ୍ ନ, ସେତେବେଲେ ତକ୍ ଟାଟା, ବାଏ ବାଏ, ଗୁଡ୍ ନାଇଟ୍। କାଲକେ ତ ଲୋଡ଼ିଂ ହେଇଯିବା ବୋଲି କହିଛନ୍, ଦେଖାଯିବ କେନ୍ତା ହଉଛେ। ମିଲମା କାଲକେ ଆଉ ଗୋଟେ ବ୍ଲଗ୍ ନ।